ଫ୍ରେଣ୍ଡସ୍, ଜୁହାର, ଜୟ ମା ଦୁର୍ଗା। ମୁଇଁ ମୌସୁମୀ ୱେଲକମ୍ କରୁଛେଁ ମୋର୍ ନୂଆ ବ୍ଲଗ୍କେ ଗୁଟେ। ବହୁତ ଦିନର୍ ପରେ ଆଜ୍ ଗୁଟେ ଲଙ୍ଗ୍ ଭିଡ଼ିଓ ବନଉଛେଁ। ଟାଇମ୍ ନି ମିଲଥେଇ ବନେ କାଜେ। ଆମେ ଯାଉଛୁଁ ଟିକେ ଏଖେନ୍, ଇଟା ମୋର୍ ଦିଦି ଦେଖି ପାରୁଥିବ ଟିକେ। ମୋର୍ ଆକ୍ଚୁଆଲି ଇଦି ଲାଇଟ୍ ନି ନା, ଦେଖି ଟିକେ କେନ୍ଦ୍ର କରି। ଦେଖି ପାରୁଥିବ। ଆମର ଇଦି ଲାଇଟ୍ ଭାଙ୍ଗି ଦେଇଛେ, ନି ନା, ହେଥିଲାଗି ଆମେ ମୋବାଇଲରେ ଟର୍ଚ୍ଚ। ହଁ, ଟର୍ଚ୍ଚ କହିପାର, ଟର୍ଚ୍ଚ ଜଲେଇକିନା ବ୍ଲଗ୍ ବନଉଛୁଁ। ଟିକେ ମନେ ପକାସ କଲି, ବହୁତ ଦିନ ପରେ ଏଇଟା ବନଉଛେଁ ବ୍ଲଗ୍ ଗୁଟେ। ଯାଉଛୁଁ ଆମେ ଏଖେନ୍ ରଥଗଡ଼ା ନେକେ। ଡାଲମା ଭାତ ମିଲବା, ଖାଇକରି ଆମୁ ଭାବୁଛୁଁ। ଯାଉଛୁଁ, ତମକେ ବି ଦେଖାମୁ, ଚଲ। ଚଲ ସାଙ୍ଗେ। ଇ ଜାଗାରେ ମୁଇଁ ଟିକେ ଭଏସ୍ ରେକର୍ଡ ଦେଇଛେଁ, କାଏଁଯେ କି ଆମେ ଗଲା ପରେ ପ୍ରସାଦ ନି ମିଲିଥାଇ ତ, ଇଟା ବୈଠକି କୀର୍ତ୍ତନ ହଉଥିଲା ତ ମୁଇଁ ଟିକେ ଭାବଲି କ୍ଲିପ୍ ନେଇଯାଏଁ, ତମକେ ମାନକେ ଦେଖାବି କହିକି, ଦେଖି ପାରୁଥିବ। ଦେଖି ପାରୁଥିବ ଫ୍ରେଣ୍ଡସ୍, ଇଟା ଆମେ ପଲେଇ ଆଇଲୁ ଛିନିକେରା। ଦେଖ, ଆମେ ତିନିଟା, ଗୁଟେ ଏଡ୍ ହେଇଯାଇଛେ, ନି ଥିଲା ହେତେଖନ୍ ଭିଡ଼ିଓ ବନାବାର ଟାଇମ୍ରେ। ଲାଇଟ୍ ପଲେଇ ଆଇଲା ଆମର। ଲାଇଟ୍ ପଲେଇ ଆଇଲା ଆମର ଦିହେନେ। ଆଉ ଯେତ୍କି ବି କ୍ଲିପ୍ ନେଇଛେ ସବୁ ଦେଖବ ଭିଡ଼ିଓ ପୋଷ୍ଟ କରିଲେ। ଆଉ କିଛି ନି ଦିଶବାର, ଦେଖି ପାରୁଥିବ ଲାଇଟ୍ ଆଇଛେ। କେନ୍ତି ଲାଇଟ୍ ଆଡ଼େ ଯିମୁ ହେଲେ ଦିଖବା ଆମର୍ ମୁହୁଁ ଗୁରା। ଘରକେ ଗଲେ ଜନା ପଡ଼ବା। ଆମର୍ ମୋବାଇଲ କ୍ୱାଲିଟି ଟିକେ କମ୍ ଅଛେ ଗାଇସ୍, ଟିକେ ଧୀରେ ଧୀରେ ସପୋର୍ଟ କରବ ବେଲେ ଆଗକେ ଟିକେ ଆଇଫୋନ୍ ନେଇ ପାରମୁ ଆମେ ମାନେ। ସପନା ଦେଖବା କାଏଁ ଯାଉଛେ। କାଏଁ ଯାଉଛେ ଆଉ ଦେଖବ। ଭିଡ଼ିଓ ଭଲ୍ ଲାଗବା ହେଲେ like, comment, share and subscribe କରବ ଟିକେ।